ଜଣେ ପରମ କାବ୍ୟ ତପସ୍ୱୀ, ଭାବ ତପସ୍ୱୀ, ଜନପ୍ରିୟ ଲୋକ ନେତା ଅଟଳ ବିହାରୀ ବାଜପେୟୀଙ୍କର ସୁନ୍ଦର କବିତା ହରି ହରି ଦୁବ୍ ପାନ। ଇଟାକେ କୋଶଲିରେ ଅନୁସୃଜନ କରବାର୍ ଗୋଟେ ଚେଷ୍ଟା କରିଛେଁ ମୁଇଁ। ନାଁ ରଖିଛେଁ ଶାଗୁଆ ଶାଗୁଆ ଦୁବଲଟା ଉପରେ। ଶାଗୁଆ ଶାଗୁଆ ଦୁବଲଟା ଉପରେ। ଶାଗୁଆ ଶାଗୁଆ ଦୁବଲଟା ଉପରେ ବୁନ୍ଦା ବୁନ୍ଦା ଓସ୍। ଏଛିନ୍ ଥିଲା, ଏଛିନ୍ ନାଇଁ। ଶାଗୁଆ ଶାଗୁଆ ଦୁବଲଟା ଉପରେ ବୁନ୍ଦା ବୁନ୍ଦା ଓସ୍, ଏଛିନ୍ ଥିଲା, ଏଛିନ୍ ନାଇଁ। ଏନ୍ତା ଗହକି ଯେନ୍ଟା ଆମର୍ ସାଙ୍ଗେ ହରମେଶା ରହବା, କେଭେ ନାଇଁ ଥାଇ, କାହିଁ ନାଇଁ ଥାଇ। ଏନ୍ତା ଗହକି ବି ଯେନ୍ଟା ଆମର୍ ସାଙ୍ଗେ ହରମେଶା ରହବା, କେଭେ ନାଇଁ ଥାଇ, କାହିଁ ନାଇଁ ଥାଇ। ଡରହାର ଗର୍ଭୁ ଉଦିଥିବାର କଅଁଲି ସୁରୁଜ୍ ଯେତେବେଲେ ପୁରୁବ୍ କୁଲେ ପାହା ପେସରି ବସଲା, ତ ମୋର୍ ବାରିର୍ ପତର୍ ପତର୍ ଛନ୍ ଛନ୍ ହେଇଗଲେ। ଡରହାର ଗର୍ଭୁ ଉଦିଥିବାର କଅଁଲି ସୁରୁଜ୍ ଯେତେବେଲେ ପୁରୁବ୍ କୁଲେ ପାହା ପେସରି ବସଲା, ତ ମୋର୍ ବାରିର୍ ପତର୍ ପତର୍ ଛନ୍ ଛନ୍ ହେଇଗଲେ। ମୁଇଁ ଉଦି ଆସୁଥିବାର ସୁରୁଜ୍‌କେ ଉଲଗି ହେମି କି ତାର୍ ତେଜ୍ ଥି କୁହୁଲି ଯାଉଥିବାର ଓସ୍‌ର ବୁନ୍ଦାକେ ନୁରମି? ସୁରୁଜ୍ ତ ଗୁଟେ ଦଗଦଗା ସତ୍ ଆଏ। ସୁରୁଜ୍ ତ ଗୁଟେ ଦଗଦଗା ସତ୍ ଆଏ, ଯାହାକେ ମିଛ୍ ଥି ବୁତରେଇ ନାଇଁ ହୁଏ କେଭେ, ଯାହାକେ ମିଛ୍ ଥି ବୁତରେଇ ଦେଇ ନାଇଁ ହୁଏ କେଭେ। ମାତର୍କ ଓସ୍ ବି ତ ଅବଗା ସତ୍‌ଟେ। ମାତର୍କ ଓସ୍ ବି ତ ସତ୍‌ଟେ ଆଏ। ଇ କଥା ଅଲଗ୍ ଆଏ ଯେ ଓସ୍ ଛନେକର୍ ଲାଗି। ଇ କଥା ଅଲଗ୍ ଆଏ ଯେ ଓସ୍ ଛନେକର୍ ଲାଗି। କାଏଁ ଯେ ମୁଇଁ ଛନେ ଛନେକେ ନାଇଁ ଜିଇମି? କାଏଁ ଯେ ମୁଇଁ ଛନେ ଛନେକେ ନାଇଁ ଜିଇମି? ହରେକ୍ କୁନେ ସବୁଠାନେ ବିଛି ହେଇଥିବାର ସୁନ୍ଦର ପନ୍‌କେ କାଏଁ ଯେ ମନ୍ ଭର୍ ତେଲ୍ ନାଇଁ ପିଇମି? ସୁରୁଜ୍ ତ ଫେର୍ ଉଦ୍‌ବା, ସୁରୁଜ୍ ତ ଫେର୍ ଉଦ୍‌ବା, ଖରା ତ ଫେର୍ ଫେଲିବା। ମାତର୍କ ମୋର୍ ବାରିର୍ ଶାଗୁଆ ଶାଗୁଆ ଦୁବଲଟାର୍ ଉପରେ ଓସ୍ ବୁନ୍ଦା ସବୁଦିନେ କେଁ ଆଉ ମିଲବା? ଇ ଓସ୍ ବୁନ୍ଦା ସବୁଦିନ ଆର୍ କେଁ ମିଲବା? ସୁରୁଜ୍ ତ ଫେର୍ ଉଦ୍‌ବା, ଖରା ତ ଫେର୍ ଫେଲିବା, ଖରା ତ ଫେର୍ ଫେଲିବା। ସେଲୁଟ୍ କବି ଅଟଳ ବିହାରୀ ବାଜପେୟୀ।